ଦେଖ, ଇଟା ହଉଛେ ଇ ପୀଠ ପ୍ରାୟତଃ 2000 ବରଷ ଆଗର। ଭୋଜରାଜ ଦେବ ଇଟା ତାଙ୍କର ଦୁର୍ଗ ବନେଇଥିଲେ। ଠେଲଉଛନ୍ ଗାଡ଼ିକେ। ଚାଲିଥିଲେ ଆମର ସେ ବୁଢ଼ାସୁମାର ଆଡୁ। ହଁ, ହଁ, ହଁ। ବାଇକରେ। ଇଟା ହେଲା ରାସ୍ତା, ଦେଖିପାରୁଛ କେତେ ଡେଞ୍ଜର ଭରା ୟାର। ତ ଗାଇସ୍, ଦେଖିପାରୁଛ ଇନର ରୋଡ ରାସ୍ତାର ଅବସ୍ଥା ଏନ୍ତା କି ଗାଡ଼ି ମାନେ ବି ନି ଚଢ଼ି ପାରବାର୍। ତ ଆମେ ନିଜର ନିଜର ଗାଡ଼ି ମାନକେ ହେନ୍ତା ଲୋକ୍ ସାଇଡ୍ ସାଇଡ୍‌ରେ ତାମାନେ ପାର୍କ କରି ଦେଇଛନ୍। ତ ଦେଖିପାରୁଛନ୍, ବେସ୍ ତ। ଆମେ ଦେଖବାର୍ ଲାଗି ଚାହୁଁଛେ, ବହୁତ ଇଚ୍ଛା ଅଛେ, ଯାଇ ନା ପାରବାର୍। ବେସ୍ ତ, ଇହାଦେ ଇଟା ଯାଉଛୁଁ, ଦେଖିପାରୁଛନ୍। ଯିବା, ଯିବା, ହେଭି ଗାଡ଼ି ଯିବା ହୋ, ଆରାମ ସେ ଯିବା। ଏକ୍ଚୁଆଲି ଇଟା ଚଢ଼ାନ୍ ହେ, ତ ଗାଡ଼ି ମାନେ ଭଲସେ ନି ଘିଚି ପାରବାର୍। ଦେଖୁଛ, ସିଆଡ଼େ ବଡ଼ ବାଇକ୍ ଟେ ଅଛେ, ଇଆଡ଼େ ପଥର ବି ଦିଆ ହେଇଛେ, ଆଉ ଇଟା ଠେଲଉଛନ୍ ଗାଡ଼ିକେ। ବଞ୍ଜା, ଆଜିର ଅନୁଭୂତିଟା କାଣା ଅଛେ ଟିକେ କହ। ଆମେ ଆସିକରି ବହୁତ ମାନେ ଅନୁଭବ କରୁଛେ ଯେ କି ଇଟା ବହୁତ ଗୁଟେ ଡେଞ୍ଜର ରାସ୍ତା ଥିଲା, ଲେକିନ୍ ଭଲ କରି ବନେଇଛନ୍। ବେସ୍। ଆରେ ଗାଁ ଲୋକର ନାଁ କାଣା ତ ମୁଇଁ ନାଇଁ ଜାନି। ଏକ୍ଚୁଆଲି ଇ ଗାଁର ନାଁ ହେଲା ବଥିପଦର। ଆଉ ଇନୁ ଯେନ୍ ଏତ୍କିରିଆ ବି ରାସ୍ତା ହେଇଛେ ଆଜ୍ଞା, ବହୁତ ବଢ଼ିଆ ହେଇଛେ। କାଁ ହେଲେ କି ଆପଣ ଦେଖବେ ବୋଲେ ଇଟା ପୁରା ଗୁଟେ ଡୁଙ୍ଗରି ଉପରେ ଗୁଟେ ଏନ୍ତା ଚିକନ ରାସ୍ତାଟେ ବନାବାରଟା କିଛି କମ୍ କଥା ନି ସେ। ତ ନିହାତି ମୁଇଁ ଆଗକେ ଆଗକେ ଆପଣମାନକୁ ଦେଖାତେଲ୍ ଯିମି। ଇନକେ ଆଇଲେ ଆର୍ କେତେ ଖତରନାକ ରାସ୍ତା ଯାଇକରି କେନ୍ତା ଜର୍ନିରେ ତାମାନେ ଆପଣ ଆଇବେ। ଆଉ ଯେନ୍ ଆଇବେ ନି କେନୁ ଗୁଟେ ଡିସ୍କଭରି ଦେଖୁଥିବାର, ଏନାମଲ ପ୍ଲାଣ୍ଟ ଦେଖୁଥିବାର ଚ୍ୟାନେଲ ବାଲେକେ ଇଟା ଗୁଟେ ପୁରା ଅପରଚ୍ୟୁନିଟି ଭଲିଆ ଲାଗବା। ଇନକେ ସେମାନେ ସମସ୍ତେ ଆଇବାର୍ ଲାଗି ଚାହେଁବେ। ଏନ୍ତା କି ହରିଶଙ୍କର ବାଲେ ଯଦି ସୋର୍ ପାଇଲେ ବୋଲେ ଇନକେ ଜହ ଆଇବେ, ଯେନ୍ ମାନେ ହରିଶଙ୍କର ଆଏସନ୍, ଦର୍ଶନ କରସନ୍। ତ ଦେଖିପାରୁଛ କେତେ ସଂଘର୍ଷ ଭରା ରାସ୍ତା ହେ। ଇ ରାସ୍ତାରେ ଆଇବାଟା କେନ୍ ଛିଟିଆ ମିଟିଆ କଥା ନି ସେ। ବେସ୍। ଚଢ଼ି ପାରିଲିନୁ। ପୁରା। ପାରୁଛେଁ ଭାଇ ଗାଡ଼ି ଚଢ଼େଇ। ତ ଫାଇନାଲି ଗାଇସ୍, ଆମେ ସେ ଗୁଟେ ସିଢ଼ି ଇହାଦେ ଆମେ ଚଢ଼ି ଗଲୁ ନ ଭଲିଆ ଲାଗୁଛେ। ତ ନେକ୍ସଟ ଆଗକେ ଆଗକେ ଯିମୁ। ଆଉ ଜଙ୍ଗଲକେ ଯଦି ଦେଖବାର୍ ଲାଗି ଚାହେଁବ ବୋଲେ ଇଟା ପୁରା ଜଙ୍ଗଲ ଭଲା ରାସ୍ତା ହେ। ଆଉ ଆଶା କରୁଛେଁ ଏତେ ଦୂର ତକ୍ ଭିଡିଓକେ ଦେଖଲ ନ ବୋଲେ ଆଗକେ ପୁରା ଲାଷ୍ଟ ତକ୍ ଦେଖବ ଲାଗି କରି। କାଁ ହେଲେ କି ଏଥିରେ ଏନ୍ତା କିଛି ମୁଇଁ ଆପଣଙ୍କୁ ଦେଖାବାର୍ ଲାଗି ଚାହୁଁଛେଁ, ଯେନ୍ଟା କି ଲୋକାଲ ଲୋକ୍ ହେଲେ ଯାକ ସେଟାକେ ଜାନି ପାରସନ୍, ଦେଖି ପାରସନ୍। କାଣା କହେମି? ମୁଇଁ ଏକ୍ଚୁଆଲି ଆପଣମାନଙ୍କୁ ସମସ୍ତଙ୍କୁ ପୁରା ଟିଖି ନିଖି ଦେଖାବାର୍ ଲାଗି ଚାହୁଁଛେଁ। ହେଥିର୍ କା ଭିଡିଓରେ କୌଣସି ପ୍ରକାର କଟ୍ ଫଟ୍ କିଛି ନି ମାରେ। ଆଉ ଦେଖିପାରୁଛ, ଇଟା ଆମର ବୋଲେରୋ ବର୍ତ୍ତମାନ ପହଞ୍ଚି ଗଲାନ, ଆମର କାର୍‌କେ ଛାଡ଼ି ଦେନୁ, ଆଉ ବୋଲେରୋରେ ଇହାଦେ ଯିମୁ। ତ ନିହାତି ଆପଣମାନେ ଇ ଜର୍ନିର ପୁରା ଭାବେ ମଜାଟା ଉଠାବେ ବୋଲି ମୁଇଁ ଆଶ ରଖୁଛେଁ। ଆଉ ଆମର ଯେନ୍ ଆଜ୍ଞାଟେ ଅଛନ୍, ବହୁତ ହେଲ୍ପ କରିଛନ୍ ଆମକୁ। ବେସ୍। ଭାଇ ଆମର ପାଖର ଭାଇ ହେଲେ ବି। ଯାହା ବି ହଉ, ଯେନ୍ତା ଖତରନାକ ରାସ୍ତା ମାନେ ଅଛେ, ଦେଖିପାରୁଛ। ହର୍ନ ମାରି ଦିଅ। ଭଲ ଲାଗୁଥିଲା, ଦେଖି। ଇଟା ଏକ୍ଚୁଆଲି ଇହାଦେ ବର୍ତ୍ତମାନ ଯେନ୍ ଜାଗାକେ ଯାଉଛୁଁ, ମୁଇଁ କହିଦେବାର୍ ଲାଗି ଚାହୁଁଛେଁ, ଇଟା ବର୍ଷେରେ ଥରେ ମାନେ ଏନ୍ତା ମହାଶିବରାତ୍ରି ଦିନ ଏଖା ଲୋକ୍ ମାନେ ଯାଏସନ୍ ଇ ଜାଗାକେ। ଆଉ ସୋଜ୍ ବେଲେ ଇନକେ କିଏ କାହାର ଆଏବାର୍ ଲାଗି ହିମ୍ମତ ନି ହୁଏ, କାହେଲେ କି ହାତୀର ଡର, ଭାଲୁର ଡର, କୁଲିହା, ଲେଞ୍ଝା ସବୁଥିନର ଡର ଥିସି। ତ ନିହାତି ଗୁଟେ ଜଙ୍ଗଲ ଭରା ରାସ୍ତା, ଜଙ୍ଗଲ ଜଙ୍ଗଲ ଭିତରେ ଗୁଟେ 5-7 କିଲୋମିଟର ଯିବାରଟା କିଛି କମ୍ କଥା ନିସେ, ଯେହେତୁ ଇଟା ହେଲା ଗନ୍ଧମାର୍ଦ୍ଦନ ଜଙ୍ଗଲ, କେନ୍ ଛିଟିଆ ପିଟିଆ ଜଙ୍ଗଲ ନିସେ। ଆଉ ଇଟା ହେଲା ପୁରା ତାମାନେ ସେ ଟାଙ୍ଗର ମାନକେ ଚତରେଇ କରି, ସେ ବଡ଼ ବଡ଼ ଡୁଙ୍ଗରି ପାହାଡ଼ ମାନକେ ଚତରେଇ କରି ରାସ୍ତା ବନା ହେଇଛେ। ଯେହେତେ କି ଢିପ ଟିପ କରି ଲୋକମାନେ ଆନା ଜାନା କରୁଛନ୍। ଇନ ଆକ୍ଚୁଆଲି ଗୁଗାଲେ ସେ ଇକୋର ଯେନ୍ ନି ହେସି କେନୁ ସେ ଜାଗା ହେ। ବାକି ବର୍ତ୍ତମାନ ଆମେ ନି ଅଟକୁନ। ତ ଇହାଦେ ଇଟା କେତେ ଚଢ଼େନ୍, କେତେ ଉତରେନ୍, ଇଆଡ଼େ ମୁଇଁ ଦେଖେଇ ଦେବାର୍ ଲାଗି ଚାହୁଁଛେ, ଇଆଡ଼େ କେନ୍ତା ଛିଡ଼ିଛେ ଇଏ ଦେଖ। ଆପଣମାନେ ସେ ସବୁ ଜିନିଷକେ ଫିଲ୍ କରି ପାରବେ, କ୍ୟାମେରାରେ ନି ପାରନ୍। ଯଦି କ୍ୟାମେରାରେ ଆପଣ ସେ ସବୁ ଜାଗାକେ ଫିଲ୍ କରି ନି ପାରୁଛନ୍ ବେଲେ ମୁଇଁ ଚାହେମି ଯେ ଆପଣମାନେ ଆସୁନ୍ ଏନ୍ତା ନେକ୍ସଟ ଶିବରାତ୍ରିକେ 2025ରେ ବହୁତ ମାତ୍ରାରେ ଠୋଲ୍ ହଉନ୍। ଇ ଜାଗାକେ ପୁରା ତାମାନେ ଯେନ୍ତା ସରକାରୀ ଅଫିସର ମାନେ ସର୍ଭେ ନି କରସନ୍ କି, ଆପଣମାନେ ଆସିକରି ସର୍ଭେ କରୁନ୍, ଦେଖୁନ୍ ଆର୍ ବୁଲି କରି ଯାଉନ୍। ଆଉ ଇ ପଶ୍ଚିମ ଓଡ଼ିଶାର ଇ ବଥିପଦର ଗାଁର ଇ ଯେନ୍ କୁଣ୍ଡ ଭିତରେ ଥିବାର ଜଲ ମହାଦେବରେ କେତେ ସବୁ ଜିନିଷ ଲୁକି କରି ରହିଛେ ଯେ, ସେ ସବୁ ଜିନିଷକେ ଟିକେ ଅନୁଭବ କରବାର୍ ଲାଗି ଚେଷ୍ଟା କରୁନ୍। ଭାଲୁ ବି ଦେଖି ପାରେ। ତ ଗାଇସ୍, ମୁଇଁ ସମସ୍ତଙ୍କୁ ଆକ୍ଚୁଆଲି କହିଦେବାର୍ ଲାଗି ଚାହୁଁଛେଁ ଯେ ଆଘେ ଇ ଭିତରେ ନି କେନୁ ଗୁଟେ ଫରେଷ୍ଟ ବଙ୍ଗଲା ଟାଇପର ତାମାନେ ଗୁଟେ ବଉଁଶକେ ତାମାନେ ବନେଇଥିଲେ। ଯେନ କି ଆଘେ ବହୁତ ଆଘର କଥା କହୁଛେଁ, ସେ କଥାକେ ନେଇକରି କିଛି ମାଇଣ୍ଡ ନି କରବ। ତ ଆଘେ ଇନ ଭାଲୁ, କୁଲିହା, ହୁଡ଼ା, ତାପରେ ଆମର୍ ଯେତେ ବି ଖେଇ ହେସି ତାମାନେ, ଯେନ୍ତା କି ସମର, ସେନ୍ତା ସବୁ ଜିନିଷ ମାନକେ ତାମାନେ ମାରୁଥିଲେ, ଖାଉଥିଲେ, ଗୁଟେ ଅଜବ ହିସାବର ଜୀବନ ଶୈଳୀଟେ ଥିଲା। ଆଜି ଯେନ୍ ଜାଗାକେ ଏଇଛୁଁ 2024ରେ, ଆପଣମାନେ ସେ ଜାଗାକେ ଯଦି ତାମାନେ 2002, 2001ରେ ଆଇଥିତେ ବୋଲେ ଇଟା କିଛି ଏନ୍ତା ନି ଥାଇ ଗୁଟେ। ଆଉ ଏନ୍ତା ଗାଡ଼ି ମଟର ବି ସେ ଟାଇମରେ ତ ନି ଥାଇ, ବାକି ଲୋକ୍ ଚାଲତେଲ୍ ଇ ଜାଗାକେ ଆସିକରି ସେତେ ଦିନୁ ତାମାନେ ଇନ ଭଗବାନକେ ପୂଜା କରତେଲ୍ ଆସୁଛନ୍। ଆଉ ଆମେ ଆଜି ଯେତେବେଲେ 2024ରେ ଇ ଜାଗାକେ ଆଉଛୁଁ ବୋଇଲେ ଗୁଟେ ନେକ୍ସଟ ଲେଭେଲର ଜିନିଷ୍ ହେଇଯାଉଛେ। ଆପଣ କେନ୍ କେନ୍ ଇୟରରେ ଇ ଜାଗାକେ ଏଇଛନ୍ ଯେ ମତେ ସେଟା ଟିକେ କମେଣ୍ଟ ମାଧ୍ୟମରେ ନିହାତି କହିବେ। ଓକେ। ଆଉ ଯେତେବେଲେ ବି ଆଇବେ, ଆପଣମାନଙ୍କୁ ବହୁତଟେ ଝରଣା ମାନେ ମିଲବା, ମାନେ ଇ ଟାଇପର ଝରଣା। ଇହାଦେ ମୁଇଁ ଆପଣମାନଙ୍କୁ ପୁରା ଭାବେ ଦେଖାବାର୍ ଲାଗି ଚାହୁଁଛେ। ବହୁତ ପ୍ରକାର ଏନ୍ତା ପାଞ୍ଚ ସାତଟା ନାଲି ମାନେ ପଡ଼ବା। ତାମାନେ ଦେଖୁନ୍, ଇନ ଖରା ମାସକେ, ବର୍ଷା ମାସକେ, ସବୁ ମାସେ ତାମାନେ ଏନ୍ତା ଝରଣା ମାନେ ଇନ ପ୍ରବାହିତ ହଉଛେ। ଆଉ ବହୁତ ଲୋକ୍ ଇନକେ ଆକ୍ଚୁଆଲି ଚାଲତେଲ୍ ଆବାର୍ ଲାଗି ଚେଷ୍ଟା କରସନ୍। ଆଉ ମୁଇଁ ପୁରା କ୍ଲିୟର ହିସାବେ ଦେଖେଇ ଲଗାବାର୍ ଲାଗି ଚାହେମି ଯେ ଆଉ ଗୁଟେ ଝରଣା ଫେର୍ ପଡ଼ଲାନ। ଦେଖୁନ୍, ପାଏନ୍ ବହୁତ ଇନ ଆଜ୍ଞା। ମୁଇଁ ଆପଣଙ୍କୁ କିଛି କ୍ଲିୟରଲି ଇଥନର୍ ଲାଗି ଦେଖେଇ ନି ପାରବାର୍ ଯେ ଆମେ କାଣା କି ଇହାଦେ ଉତରି କରି କିଛି କ୍ଲିୟରଲି ଦେଖେଇ ନି ହୁଏ। ଆପଣ ଆଇଲେ ଇ ସବୁ ଜିନିଷ୍ କେ ଅନୁଭବ କରି ପାରବେ। ଆଉ ବେଶୀ କିଛି ମୁଇଁ କହେବାର୍ ଲାଗି ନି ଚାହେବାର୍। ଆଉ ଆପଣମାନେ ଆସୁନ୍, ଇ ଜାଗାକେ ଟିକେ ତାମାନେ ଡିସ୍କଭରି କରୁନ୍, କେତେ ଭଲ୍ ଲାଗୁଛେ ଯେ। ଗୁଟେ ଏନ୍ତା ଜାଗା ହେ ଯେନ କି ତାମାନେ ଡିସ୍କଭରି ବାଲେ ଆବାର୍ ଲାଗି ଚାହେସନ୍, ଏନିମାଲ ପ୍ଲାନେଟ ବାଲେ ଆବାର୍ ଲାଗି ଚାହେସନ୍। ଆପଣ ସେ ଜାଗାକେ ଥରେ ଆସୁନ୍, ବୁଲି କରି ଯାଉନ୍, କେନ୍ତା ଜାଗା ହେ, କାଣା ହେ। ଆଉ ଇନକେ ଆଇଲେ ଗୁଟେ ଜିନିଷ୍ ପରକୁତ୍ ହେ ଯେ ଇନ ପରକୁତରେ ଯେନ୍ ଶିବଲିଙ୍ଗ ନି ବଲସନ୍, ସେଟାକେ ଛି କରିଥିବେ। ମେନ୍ ପଏଣ୍ଟ ହେଲା, ମେନ୍ ହାଇଲାଇଟ୍ ସେଟା, ଜାନଲେ କେଁ? Oh my God, oh my God, ଇଥର ଲାଗି କହି ମୋର୍ ସାଙ୍ଗଟେ ତାକର୍। ତ ନିହାତି ମୁଇଁ ଡାଇରେକ୍ଟ ଆପଣମାନଙ୍କୁ ମନ୍ଦିର ଲକେ ପହଞ୍ଚିଲା ଯାଏ ସବୁ କିଛି ଦେଖାବାର୍ ଲାଗି ଚାହୁଁଛେ, କାଏଁ କି ଆଉ ହାରାହୁରି 1-2 କିଲୋମିଟର ଅଛେ। ତାହେଲେ ମୁଇଁ ଅଥା ହେଇଗଲି ନ, ବିଶ୍ୱାସ କର। ଗଲେ ତ ଗାଧି ଫାଧି କରି ଖାଇବାର ବ୍ୟବସ୍ଥାରେ ରହିମି ତାର୍। ଆଉ ଚାଲୁନ୍, ଡାଇରେକ୍ଟ ମନ୍ଦିର ନ ଦେଖା ହେବା, ଓକେ। ହ୍ୟାଲୋ ଭାଇ, ଅଲରେଡ଼ି ପହଞ୍ଚି ଆଜି ଆଉ ଅଧା ବାଟ ଅଛି। ତ ଫାଇନାଲି ଆପଣମାନେ ଦେଖିପାରୁଛନ୍ କେନ୍ତା ସବୁ ଝରନା ମାନେ ପଡୁଥିସି ଯେ ଇନର୍ ଯେନ୍ ରାସ୍ତା ମାନେ ବି ଅଛେ, ପୁରା ସ୍ଲିପ୍ ଭରା ରାସ୍ତା ହେ। ମାନେ ଇନକେ ଆଇଲେ ଆକ୍ଚୁଆଲି ଛୋଟ ଛୋଟ କାର ମାନକେ ନି ଆବାର କଥା, ବଡ଼ ବଡ଼ ବୋଲେରୋରେ ଆବାର କଥା। ଆଜ୍ଞା, କେନୁ ଆସିଥିଲେ ଆପଣ? ଆମେ ବରିକେଲରୁ ଆସିଥିଲୁ ଆଜ୍ଞା। ଓହୋ, ବରିକେଲରୁ। ହଁ। ଯା ହଉ, କେତେ ତାମାନେ ସବୁ ବରଷ ଆସନ୍ କି ଫାର୍ଷ୍ଟ ଟାଇମ୍? ନାଇଁ, ଆଗ ଚାଲିଥିଲେ ଆସିଥିଲୁ ଆମର ସେ ବୁଢ଼ାସୁମାର ଆଡୁ। ହଁ, ହଁ, ହଁ। ଆଜି ବାଇକ୍‌ରେ ଇଆଡ଼ୁ ଆସିଛୁ। ଫାର୍ଷ୍ଟ ଟାଇମ୍ ବୋଲୁନ୍। ହଁ, ଫାର୍ଷ୍ଟ ଟାଇମ୍। କେନ୍ତା ଲାଗୁଛେ ଆଜି? ବହୁତ ବଢ଼ିଆ ଲାଗୁଛେ। ହଁ, ହଁ। ଆଉ ଲୋକ୍ ତ ବହୁତ ଭିଡ଼ ଅଛନ୍। ହଏ। ଦେଖବାର୍ ଲାଗି ବି ବହୁତ ଭଲ ଲାଗୁଛେ ଜାଗା ମାହୋଲଟା। ଠିକ୍ ଅଛେ ଆଜ୍ଞା। ଠିକ୍ ଅଛେ। ତ ଆପଣମାନେ ଶୁନି ପାରୁଛନ୍, ତାମାନେ ଲୋକ୍ ବି ବହୁତ ଉତ୍ସାହ ଆନନ୍ଦ ସହିତ ଇନକେ ଆଉଛନ୍, ଯେନ୍ ମାନେ ବି ଆକ୍ଚୁଆଲି ବାଇକ୍‌ରେ ଆଉଛନ୍। ଆଉ ମୋର୍ ସବୁ ପାର୍ଟନର ମାନେ ଦେଖ ଗାଡ଼ିରେ ବସିଛନ୍, ତ ସେମାନେ ପଦେ ପଦେ କାଁ କାଣା ଆକ୍ଚୁଆଲି କହ କହ ଲାଗୁଛେ, ବାକି ମୁଇଁ ସବୁ କଥା ତାହାକୁ ମନ୍ଦିର ନ ଯାକ ପଚରାମି। ଓକେ, ତ ସେତେବେଲେ ତକ୍ ଆପଣ ଲାଗି କରିଥଉନ୍, ଭିଡିଓକେ ଲାଇକ୍ ଆଉ ସବସ୍କ୍ରାଇବ୍ ନି କରବାର୍ ବେଲେ ହେଟା ପାରବ ବେଲେ କରିଦେବ, ନି କଲେ ବି ମୋର୍ ଖୁଡ଼ଚାଙ୍ଗ। ଟଣ୍ଟି ମୁଡ୍ ଶୁଖି ଯାଉଛେ ବଲ। ହଏ ଗୋ, ହେବା। ପହଞ୍ଚି ଗନା ନ। ଭାଇ, କେନେ ସେଟା, କେନେ? ଡେବ୍ରି, ଡେବ୍ରି, ଡେବ୍ରି। ଗୁଟେ ମାଷ୍ଟର ମାଇଣ୍ଡ ଲୋକଟେ ବସିଛନ୍ ଆର୍ ତମେ ହେଟା ଯେ ଆସି ଆକ୍ଚୁଆଲି ସେ ଆଡ଼କେ ନି କେଁ ଗୋ? ଇନ ଆକ୍ଚୁଆଲି ଇଟା ଯେନ୍ ତିନ୍ ଛକ୍ ଭଲିଆ ନି ଲାଗୁଛେ ଆଜ୍ଞା। ଇଟା ହେଲା ଆପଣ ମଝିରେ ଯେତେବେଲେ ଆସବେ, ଗୁଟେ ତିନ୍ ଛକ୍ ଭଲିଆ ଜଙ୍ଗଲ ଭିତରେ ପଡ଼ସି, ଗୁଟେ ଯେ ଆସି ବୁଢ଼ାସମର ଏରିଆକେ, ଯେନ୍ଟା କି ଆମର୍ ନରସିଂହନାଥ ସେ ଆଡ଼କେ ପଲେଇ ଯିବେ। ସିଆଡ଼ୁ ବି ବହୁତ ଲୋକ୍ ଚାଲତେଲେ ଆସନ୍, ଆଉ ଆମର୍ ଯେନ୍ ତାମାନେ ବଲାଙ୍ଗୀର ଡିଷ୍ଟ୍ରିକ୍ଟ, ବରଗଡ଼ ଡିଷ୍ଟ୍ରିକ୍ଟର ଲୋକ୍ ବି ବହୁତ ପାଏବେ ଇନ। ଆଉ ଦେଖିପାରୁଛନ୍ କେନ୍ତା ଲୋକ୍ ଇନ, ବହୁତ ଟ୍ରାଫିକ୍ ଆଜ୍ଞା। ଦେଖୁନ୍ କେନ୍ତା ତାମାନେ ଲୋକ୍ ବାକ୍ ଆନା ଜାନା ହଉଛନ୍ ଯେ ଦେଖୁନ୍ ବହୁତ ପୁରା। ଇଟା ସବୁ ଲୋକ୍ ଆକ୍ଚୁଆଲି ମନ୍ଦିରରୁ ଫିରୁଛନ୍। ଆମର 5T bag ଚଲୁଛେ ଜାଗାରେ, ଆମର ପାଣ୍ଡିଆନ ଦେଇଛନ୍ ଯେନ୍ଟା 5T bag ଚଲୁଛେ। ବେସ୍, ଯେନ୍ ବେଗ୍ ପଛେ କି 1100 କରୋଡ଼ ପାଣ୍ଡିଆନ ଆଜ୍ଞା ଖର୍ଚ୍ଚା କରିଛନ୍, ସେ ବେଗ୍‌ର ଆଜି ଭଲ୍ ୟୁଜ୍ ହଉଥିବାର ଦର୍ଶନ ପାଏମା। ଦେଖବାର୍ କେ ବି ମିଲୁଛେ। ବେସ୍, ଆପଣମାନଙ୍କୁ ମୁଇଁ ପୁରା କ୍ଲିୟର ହିସାବେ ଦେଖେଇ ଦେବାର୍ ଲାଗି ଚାହୁଁଛେଁ, ସେ ବେଗ୍‌ର କେନ୍ତା ହିସାବେ ୟୁଜ୍ ହଉଛେ, ଦେଖୁନ୍। ବହୁତ ବଢ଼ିଆ, ବହୁତ ସୁନ୍ଦର। ଏନ୍ତା ଜାଗାକେ ମୁଇଁ ଆସିକିରି ମୁଇଁ ଗର୍ବିତ ନିଜକେ ମନେ କରୁଛେ। ବେସ୍, ମୋର୍ ଭଞ୍ଜା କିଛି କହେବାର୍ ଲାଗି ଚାହେଁବେ। ନମସ୍କାର। ମୁଇଁ କହେବାର୍ ଲାଗି ଚାହୁଁଛେ ଯେ ମୁଇଁ ନିଜକେ ଗର୍ବିତ ମନେ କରୁଛେ। ଆର୍ ଫାର୍ଷ୍ଟ ଟାଇମ୍ ଏନ୍ତା ଜାଗା ମୁଇଁ ମୋର୍ ଲାଇଫରେ ଦେଖବାର୍ ଲାଗି ପାଇଛେ। ଆର୍ ଇତାନୁ ବଡ଼ ଆରୁ ସୁଯୋଗ ନାଇଁ ମିଲେ। ଆର୍ ସେଥି ଆମର ପେରା ଆଜ୍ଞା ଆମକୁ ସାଥିରେ ଆନିଛନ୍, ତାକୁ କିଛି କିଛି ପଚରାବାର୍ ଲାଗି ଆମେ ସୁଯୋଗ ବେସ୍, ହେଟା ନ, ଯେ କିଛି କହି ନି ପାରଲେ ମୁଇଁ ଜାନି ପକାସି, ସେଟା ଅନୁରୋଧ ବୋଲି କରି। ତ ଆମେ ନିହାତି ପେରା ଆଜ୍ଞାକେ ଟିକେ ପଚରାମା। ବାକି ପଚରାମା ଯେତେବେଲେ ନି କେନୁ, ମୁଇଁ ପୁରା ଖାସ୍ ମନ୍ଦିର ନ ପେରା ଆଜ୍ଞାକେ ସବୁ ଅନୁଭୂତିକେ ପଚରାବାର୍ ଲାଗି ଚାହୁଁଛେ। ବାଟେ ଘାଟେ ଅଧାତିଆ କହେବେ, ସେଟା ମୁଇଁ ନି ଚାହବାର୍। ତ ପେରା ଆଜ୍ଞା ସାଙ୍ଗେ ଆପଣମାନେ ଲାଗି କରିଥାଉନ୍, ପୁରା ମନ୍ଦିର ନ ଦେଖା କରମି ପେରା ଆଜ୍ଞାକୁ ଆପଣମାନଙ୍କର ସାଙ୍ଗେ, ଆଉ ବହୁତ ସାରା କଥା ହେମା। କାହେଲେ କି ପେରା ଆଜ୍ଞା ଟିକେ ସବୁ ପେରେଇ ଦେସନ୍। ତ ଇହାଦେ ଯେନ୍ ଆମର୍ ସାଙ୍ଗେ ଆମର୍ ବଡ଼ମା ଅଛନ୍, ବଡ଼ମା। ଆଗୋ ବଡ଼ମା, ତମେ କେନ୍ ଗାଁ ଟିକେ କହ। ଆମେ ବୁଡ଼ାନ। ବୁଡ଼ାନର। ହଁ। ଇନକେ କେତେ ଥର ଛୁଆ ବେଲୁ ଆଇଜ ଦିନ ତକ୍ କେତେ ଥର ଆଏଲନ, କେନ୍ତା? ପହେଲା ବେଟା। ଏ ମା। ଆମେ ଇଟା ପହେଲା ଆଇଛୁ। ବୁଡ଼ି ଗଲା ସଂସାର ଇଟା ହେନ୍ତା ତନେ। କିଏ ବି ଆମର୍ ଘରର୍ କିଏ ନାଇଁ ଆଇथे। ହଁ, ହଁ, ହଁ। ପହେଲା ଇଟା ଆଇଛୁ। ଓହୋ। ଦେଖୁଛ। ଏତେ ପାଖେ ଥାଇକରି କେତେ ଲୋକ୍ କହିଦେଲେ ତ ଚାଲି କରି ଯାଅନ ବୋଲି। ତ ନିହାତି ବଡ଼ମା ତ ଆଜି ଏଇଟା ପହେଲା ଆଇଛୁଁ ବୋଲି କରି କହୁଛନ୍। ତ ମୁଇଁ ଚେଷ୍ଟା କରିମି, ମୁଇଁ ତମକେ ସମସ୍ତଙ୍କୁ ସବୁ କିଛି ଦେଖାବାର୍ ଲାଗି ଚେଷ୍ଟା କରବାର୍ ଲାଗି। ଆଉ ଯେନ୍ ଗାଡ଼ିରେ ଏଇଛେଁ ଆପଣମାନେ ଦେଖିପାରୁଛନ୍, ଇନକେ ଆଇଲେ ଆପଣମାନେ ଇ ଗାଡ଼ିକେ କଣ୍ଟାକ୍ଟ ବି କରି କରି ଆସିପାରବେ। କାହେଲେ କି ଭାଇ ହେଲେ ଲୋକାଲ, ଭାଇଙ୍କର ନାଁ ଟିକେ ପଚରାମା। ବନ୍ଧୁ, ତମର ନାଁ ଟିକେ କହ। ରିତିକ। ଓକେ। ତ ତାଙ୍କର ଆକ୍ଚୁଆଲି ଫୋନ୍ ନମ୍ବରଟା ମୁଇଁ ଡିସ୍କ୍ରିପସନରେ ଦେଇଦେମି, ଯାହାର ଦ୍ୱାରା କି ତାହାକୁ କଣ୍ଟାକ୍ଟ କରି କରି ଇ ଜାଗାକେ ଆପଣ ଆସିପାରବେ। ଆଉ ଦେଖିପାରୁଛନ୍ ଇନ କେତେ ଲୋକ୍ କେନ୍ତା ଧୁମଧାମରେ ହଉଛନ୍ ଯେ ପୁରା ବହୁତ ମାତ୍ରାରେ ତାମାନେ ଇନ ଆକ୍ଚୁଆଲି ଆସନ୍। ଓ ମାଇ ଗଡ୍, ହେଲା ଅଡୁଆ। ଦେଖୁଛନ୍, କେନ୍ତା ଲାଗୁଛେ ଆଜ୍ଞା ଇନକେ ଆସିକରି ଆଜି? ଭଲ୍ ଲାଗୁଛେ ଆଜ୍ଞା, ଆମେ ତ ସବୁ ବର୍ଷ ଆସୁଁ, ଇଟା ପହେଲା ବର୍ଷ ନିସେ। କେନ୍ ଗାଁର ଆପଣ? ଆମେ ପାଟନାଗଡ଼ରୁ ଆମେ। ପାଟନାଗଡ଼ର। କାଁ ଆପଣଙ୍କର ନାଁ ଆଜ୍ଞା? ନାଁ ଦିଲୀପ ସିଂ। ହଁ। ସବୁ ବର୍ଷ ଇନକେ ଆସନ୍? ଆସୁଁ। ଆମେ ଇଟା ଆମର ଯେନ୍ଟା ଆଜ୍ଞା ଅଛନ୍, ଉପରେ ଅଛନ୍, ଯୋଶୀ ଆଜ୍ଞା ବୋଲସନ୍। ହଁ, ହଁ। ସେ ମୂଲ୍ କରିଥିଲେ, ଏଟା ଆରମ୍ଭ କରିଛନ୍ ସେ। ଆମେ ଇନୁ ଆଗରୁ ବି ଜବ୍ ଫବ୍ କରୁଛୁଁ, ସବୁ ଆଜ୍ଞା। ହଁ, ଧନ୍ୟବାଦ ଆଜ୍ଞା। ତ ତ ଆପଣମାନେ ଶୁନି ପାରଲେ, ମୁଇଁ ଆକ୍ଚୁଆଲି ଆଗକେ ଯାଇକରି ଆପଣଙ୍କୁ ଆର୍ ବହୁତ କିଛି ଦେଖାବାର୍ ଲାଗି ଚାହୁଁଛେ। ଇନର୍ ଯେନ୍ ସଂଘର୍ଷ ଭରା ଯେନ୍ ରାସ୍ତା, ଯେନ୍ତା ଢେଲ୍ ପଥର ଖାଲ ଢିପ୍ ହେଇକରି ଯେନ୍ ରେଙ୍ଗସି ରୁଙ୍ଗସା କରି ଆକ୍ଚୁଆଲି ଝୁଟେ ଝୁଟା ହେଇକରି ଯେନ୍ ଆଏବେ, ସେଥିର ଗୁଟେ ଅଲଗା ଅନୁଭୂତି ହେ। ସେଟା ଆପଣ ସ୍କର୍ପିଓରେ, କାର୍‌ରେ ଆଏଲେ ଅନୁଭବ କରି ନି ପାରନ୍। ତ ମୁଇଁ ଚାହେମି ଯେ ଆପଣମାନେ ଇ ଜାଗାକେ ଚାଲତେ ଆସୁନ୍ ଆଉ ଗଞ୍ଜା ଗୁଟେ ଗୁଟେ ନି କେନୁ ବଡ଼ ବଡ଼ ଲାଲ ଗଞ୍ଜା ଧରି କରି ଆସୁନ୍, ଯେନ୍ଟା କି ଇନ ଭୁଜି କରି ହେବା। ତ ଦେଖୁନ୍, ଇନ କେତେ ଜାଗାରୁ କେତେ ମା ମାଉସୀ ମାନେ ତାମାନେ ଇନକେ ଆଉଛନ୍, ପ୍ରତ୍ୟେକ ବରଷ ଆଏସନ୍। ଆଉ ଇନ ଆକ୍ଚୁଆଲି ସ୍କର୍ପିଓ କେନୁ ଆସିଥିଲ ଗୋ ତମେ? କେନ୍ ଗାଁର? କଦଲୀ ଝରନ୍। ହେନ୍ତା ହେ, ସବୁ ବରଷ ଆସ କି କେନ୍ତା? ଇଟା ପହେଲା? ତମେ ଯେ ଗୋ? ବୁଡ଼େନ୍ ର। କେନ୍ତା ବୁଡ଼େନ୍ ବଏଲେ ତ ତମର ପାଖେ ହେ। ସବୁ ବରଷ ହଉଥିବ। ହଁ, ହଁ। ହେନ୍ତା ହେ। ହଁ, ହଁ। ତ ନିହାତି ମୁଇଁ ଆଗକେ ଯାଇକରି ଆପଣମାନଙ୍କୁ ଆରୁ ଦେଖୁନ୍ କେନ୍ତା ଲୋକ୍ ଇ ଭିଡ଼ଟା। ଯେନ୍ ଆପଣ ହରିଶଙ୍କରର ଦିବାନା ନି ହେଇଯାଇଛନ୍, ଭୁଲି ଯିବେ ଇନକେ ଥରେ ଆଏଲେ। ତ ନିହାତି ଇ ଜାଗାକେ ଆପଣ ଆସୁନ୍, ବହୁତ ସାରା ମଜା ମଜଲିସ୍ କରି କରି ଯାଉନ୍, ଆଉ ଇ ଜାଗାକେ ପୁରା ଫେମସ୍ କରିଦଉନ୍, ମୁଇଁ ହେଟା ହିଁ ଚାହେମି। ଆଉ ଇନ କେନ୍ତା ଗାଡ଼ି ମଟର ପାର୍କିଂ ହେଇଛେ, ଏତେ ଦୂର ଆଏଲା ପରେ ଆପଣମାନେ ଫିଲ୍ କରି ପାରୁଥିବେ। ପ୍ରତ୍ୟେକ ବଡ଼ ବଡ଼ ଗାଡ଼ି ଆକ୍ଚୁଆଲି ଇନକେ ଆଇପାରୁଛେ, ଛୋଟ ଛୋଟ ଗାଡ଼ିର ନାଁ ନିଶାନ ନେଇନ। ଛୋଟ ଗାଡ଼ି ମାନେ ବାଇକ୍‌କେ ହିଁ କୁହାଯିବା। ଇନକେ ବାଇକ୍ ପ୍ଲସ୍ ଟ୍ରାକ୍ଟର, ବୋଲେରୋ, ଇ ସବୁ ଜିନିଷ ମାନେ ହଉଛେ। ଛୋଟ ଛୋଟ ଗାଡ଼ି ମାନେ ଯେନ୍ତା କି କାର୍, ତାପରେ ଆର୍ ଆମର କେନ୍ ଭାଇ? ହେନ୍ତା ହେ କେଁ? କେନ୍ତା କୀର୍ତ୍ତନ କରସ କି କେନ୍ତା କାଣା? ଟିକେ କହ। ହେନ୍ତା ହେ କେଁ? ହଁ, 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 ଠିକ୍ ଅଛେ। ମୁଇଁ ଆକ୍ଚୁଆଲି ଆପଣଙ୍କୁ ପୁରା ଟିଖି ନିଖି କୌଣସିଥିରେ ତାମାନେ କଟ୍ ଲଗାବାର୍ ଲାଗି ଆକ୍ଚୁଆଲି ନି ଚାହବାର୍। ମୁଇଁ ସବୁ କିଛି ଆପଣଙ୍କୁ ପୁରା ଟିଖି ନିଖି ଦେଖାବାର୍ ଲାଗି ଚାହୁଁଛେ। ହେଥିର୍ ଭିଡିଓଟା ବହୁତ ଲମ୍ବା ହେଇଯିବା, ଆଉ ଲମ୍ବା ହେଲେ ବି ଧୈର୍ଯ୍ୟର ସହିତ ଆମେ ଦେଖିକରି ହେଲା ଅଡୁଆ। ଆରେ ଦଦା ରେ, ଆଜି ସକାଲେ କାଲି ତତେ ମୁଇଁ ଫୋନ କରିଛେଁ ଗା, ହେଲେ ଲାଗଲା ନି ଲାଗି ହେଟା ବି ମୋର୍ ସୋର୍ ନାଇନ। ଫାଇନାଲି ଆମେ ମନ୍ଦିର ଏରିଆକେ ପହଞ୍ଚି ଗଲାନ। ଆଉ ଇହାଦେ ଆମର୍ ଯେନ୍ ପେରା ଆଜ୍ଞା ଅଛନ୍, ତାଙ୍କର୍ ଅନୁଭୂତିଟା ଯେନ୍ ମୁଇଁ ଆଜ୍ଞାଙ୍କୁ ଟିକେ ପଚରାମି ବୋଲି କହୁଥିନି। ଆଜ୍ଞା ଟିକେ କହେବେ ପେରା ଆଜ୍ଞା? ନିହାତି। ଆଜି ଯାହା ବି ଏତେ ଦୂର ତକ୍ ଦେଖଲେ, ପହଲା ତ ଆପଣ ନାଁ ଗାଁ ଠାନୁ ଷ୍ଟାର୍ଟ କରବେ, ବାକି ଯାହା ବି ଏତେ ଦୂର ତକ୍ ଦେଖଲେ, କେନ୍ତା ସବୁ ଜର୍ଣ୍ଣି ଥିଲା, କେନ୍ତା କାଣା ଥିଲା, ସେ ବାବଦେ ଦୁଇ ପଦ କହୁନ୍। ସେ ଆଜି ପହଞ୍ଚିବା ତ ଭଲ ଲାଗେ, ବହୁତ କଷ୍ଟରେ ପହଞ୍ଚିବାର ହେଲା ଏତ୍କି ଦୂର। ଗାଁ ନାଁ ତ କହି ନାଇଁ ପାରେ, ଖପ୍ରାଖୋଲରୁ ଆଇଛେ ମୁଇଁ। ବାକି ଏତ୍କି ଭଲଟେ ଲାଗୁଛେ, ଏତ୍କି ଦୂର ଭଲକେ ଆଇକରି ନିଜକେ ପୁରା ଖୁସ୍ ଲାଗୁଛେ। Thank you. ତାକର୍ ଆକ୍ଚୁଆଲି ସମ୍ବଲପୁରୀରେ କହେମି ବଏଲେ ଦିଲ୍ ଗାର୍ଡେନ ଗାର୍ଡେନ ହେଇଯାଇଛେ। ସେମାନେ ସେଟା କହେବାର୍ ଲାଗି ଚାହୁଁଥିଲେ। ବାକି ଟିକେ କଟକ ଆଡ଼େ ରହେସନ୍ କିନି, ହେଥିର୍ ଲାଗି ବୁଝି ପାରୁଛନ୍ କିନି। ଫାଇନାଲି ଗାଇସ୍, ଇହାଦେ ମୁଇଁ ସେ ଜାଗାରେ ଅଛେଁ, ଯେନ କି ତାମାନେ ସବୁ ବର୍ଷ କୀର୍ତ୍ତନ ବାହାକ ହେସି, ଆଉ ଗୁଟେ ପାର୍ଟି ବି ଇହାଦେ ଢୁକିଛନ୍, ଦେଖି ପାରୁଛନ୍। ଆଉ ଇନ ବହୁତ ବହୁତ ଦୂରୁ ବହୁତଟେ ଲୋକ୍ ବାକ୍ ମାନେ ଦେଖି ଆଇଛନ୍। ଇଟା ପୁରା ଜଙ୍ଗଲ ଭିତରେ, 5-7 କିଲୋମିଟର ଜଙ୍ଗଲ ଭିତରେ ତାମାନେ ଏନ୍ତା ଗୁଟେ ମେଲା ଟାଇପର ଗୁଟେ ତାମାନେ ଏଟା ଗୁଟେ ହଉଛେ ବଏଲେ ଆପଣ ଭାବୁନ୍ ଗୁଟେ କେତେ ତାମାନେ ଧ୍ୟାନ ଦେବାର ଜିନିଷଟେ ହେ ଇଟା। ତ ମୁଇଁ ଚାହିଁବି ଯେ ଆପଣମାନେ ସମସ୍ତେ ଆସୁନ୍ ଇନକେ ନେକ୍ସଟ ଟାଇମ୍ 2025ରେ ଆଉ ବହୁତ ମଜା ମଜଲିସ୍ କରି କରି ଯାଉନ୍। ଭଞ୍ଜା, ମୋର୍ ଭଞ୍ଜା ପୁରା ଉସତ୍ ହେଇଯାଉଛନ୍। ଏଇ! ଇଟା ଆକ୍ଚୁଆଲି ସପିଂ ଏରିଆ ହେ, ଯେନ କେ ଆସିକରି ଆପଣମାନେ ଛୁଆ ପିଲା ମାନଙ୍କର ଲାଗି ଖେଳନା ଦୁଇଟା ଘିନି ପାରବେ। ଦେଖିପାରୁଛ, ଛୁଆମାନେ ପୁରା ଉସତ ହେଇଯାଉଛନ୍। ତ ନିହାତି ମୋର୍ ପାର୍ଟନର କାଣା ଗୁଟେ ଦେଖିଲେ ନ ଆଉ କାଣା ଗୁଟେ ଘିନବାର ଆମରେ ଅଛନ୍ ଯେ ଭଗବାନ ଜାନେ। ଆପଣ ବି ଏନ୍ତା। ଫାଇନାଲି ଗାଇସ୍, ଆମେ ଇହାଦେ ଆକ୍ଚୁଆଲି ମନ୍ଦିର ଏରିଆକେ ଯିବାର୍ ଲାଗି ଚାହୁଁଛୁଁ। ଆଉ ମୁଇଁ ଆପଣମାନଙ୍କୁ ଦେଖାବାର୍ ଲାଗି ଚାହୁଁଛେଁ ସେ ଶିବଲିଙ୍ଗକେ, ଯେନ୍ଟା କି ପ୍ରତ୍ୟେକ ଲୋକ୍ ଆସିକରି ତାମାନେ ହାତ୍ ଢୁକେଇ କରି ଛିବାର୍ ଲାଗି ଚାହେଁସନ୍। ଯେହେତୁ ସେଟା ଗୁଟେ ଝରଣାରେ ଖାଲି ଭିତରେ ଅଛେ, ଆଉ ଯେ ବି ଆଇଲେ ଇନକେ ସେ ଟାର୍ଗେଟରେ ହିଁ ଆଏସନ୍। ଇ ସବୁ ଚାକଚକ୍ୟ ଯେତେ ଦେଖିଲେ ଇ ସବୁ ଏମରେ ନି ଆସନ୍ ଯେ ଯେଇକରି କେନ୍ତା କରି ଆମେ ଅରିଜିନାଲ ଶିବଲିଙ୍ଗକେ ଛିମା ଆଉ ଭଗବାନ ଠାନେ ଦୁଇ ପଦ ନିଜର ମନର କଥା କହିପାରମା, ତା ସେ ଜିନିଷଟା ଯେନ୍ତା ସମ୍ପୂର୍ଣ୍ଣ ହେବା, ସେ ହିସାବେ ଆଏସନ୍ ସେ ଏମରେ। ତ ମୁଇଁ ସେ ଜାଗାକେ ଆପଣଙ୍କୁ ନେଇକରି ଦେଖାବାର୍ ଲାଗି ଚାହୁଁଛେଁ। ଆଜ୍ଞା, ନମସ୍କାର ଆଜ୍ଞା, ଆପଣଙ୍କର ଜୁହାର ଆଜ୍ଞା। କେନ୍ତା ବାବୁ, ଭଲ୍ ଅଛ? ଭୁବନେଶ୍ୱରରୁ କେଭେ ଫିରଲ? ସିଟି ଗାଡ଼ି ହେଲା, ଛାତି ନ ହେଲା ପିଟି। ଆକ୍ଚୁଆଲି ଇଟା ମୋର୍ ଭଞ୍ଜା ହେ, ଭଞ୍ଜା ସାଙ୍ଗେ ଟିକେ ଆମର୍ ହସି ମଜାକଟା ସବୁବେଲେ ହେସି। ତ ନିହାତି ଚାଲି ଚାଲି କରି ବେଲେ ଚଲେ। ତ ଆମେ ଆଗକେ ଯାଇକରି ଟିକେ ନି ବୁଝି ପାରୁଛନ୍ କେଁ? ଦେଖୁଛନ୍ ତ। ଜୁହାର ମା ତୋର ପାଦ ପୂଜା। ଆକ୍ଚୁଆଲି ମୁଇଁ ଗୁଟେ ଗୁରୁତ୍ୱର ଜିନିଷଟେ ଆପଣମାନଙ୍କୁ ଦେଖାବାର୍ ଲାଗି ଚାହୁଁଛେଁ। ଦେଖୁନ୍, ଏନ୍ତା ଜଙ୍ଗଲ ଭିତରେ କେତେ କେତେ କିଲୋମିଟର ହେଇଛେ, ଫେର୍ ବି ଇନ ଲାଇଟ୍ ଫାଇଟ୍ ଖଞ୍ଜା ହେଇଛେ। ସବୁ ଯେତେ ଲୋକ୍ ଆଉଛନ୍ ଯେନ୍ତା ଅସୁବିଧାରେ ନି ପଡ଼ବେ ବଲିକରି। କାଣା ପାର୍ଟନର, ଏତେ ଦୂର ଚାଲଲ, କେନ୍ତା ଲାଗୁଛେ? ବହୁତ ଖରାପ ଲାଗୁଛେ ଚାଲିକରି, ବାକି ଭଲ୍ ବି ଲାଗୁଛେ। ବେସ୍, ତାକର ସେ ପଦେ କଥାରେ ମୁଇଁ ଆକ୍ଚୁଆଲି 100 ପଦ ବନାବାର୍ ଲାଗି ଚାହେମି ବଏଲେ, ଆଉ କହେବାର୍ ଲାଗି ଫେର୍ ଯିମି ବଏଲେ ଆମକେ ଭୋକ୍ ସୋସ୍ ସବୁ ଲାଗଲାନ। ଫେର୍ ବି ଆମେ ଯିମୁ, ପହଲା ଭୁକେ ସୁସେ ଭଗବାନକୁ ଦର୍ଶନ କରମୁ, ତାପରେ हाय मेरा दिल चुरा के ले गई। ଯାହା କଥାବାର୍ତ୍ତା ନା, କାଁ ବୋଲଛେ ପାର୍ଟନର? ପୁରା ମୋର୍ ପାର୍ଟନର ବି ହଁ ବଏଲେ। ତ ପହଲା ଯିମା, ଭଗବାନକୁ ଦର୍ଶନ କରମା। ଆଉ ଟଣ୍ଟି ଶୁଖିଗଲେ ବି ଆମର ପାଏନ୍ ପିଇବାର୍ ନିନ। ଇ ଜାଗାକେ ଆଇଲେ ଆପଣ ହେଟା ଧ୍ୟାନ ଦେଇଥିବେ, ଆପଣଙ୍କର ଟଣ୍ଟି ଶୁଖି ଯାଉଛେ ବଏଲେ ବି ଆପଣଙ୍କୁ ପାଏନ୍ ପିଇବାର୍ ନିନ। ପାଏନ୍ଟା ସେନ ପିଇମା ଯେତେବେଲେ ଭଗବାନକେ ଛିମା। ଓକେ। ଇଟା ଆକ୍ଚୁଆଲି ଟ୍ରେନ୍ ଷ୍ଟେସନରେ ଯେନ୍ତା ୱେଟ୍ है एक बार फिर ना होगा। ହଲ୍ଟେ ନି ଥିସି କେନୁ, ଲୋକମାନେ ଅପେକ୍ଷା କରିଥିସନ୍, କଥା ହେଇକରି ଜୁଗିଥିସନ୍, ହେନ୍ତା ଗୁଟେ ଏରିଆ ହେ। ଭଗବାନଙ୍କର ପାସ୍କେ ଯିବାର ଆଗରୁ ଆପଣଙ୍କୁ ତାମାନେ ଶୁନି ପାରଲେ, ବହୁତ ପରିଶ୍ରମ କରବାକେ ପଡ଼ବା, ଇନ ଜୁଗବାରକେ ପଡ଼ବା। ତାପରେ ଯାକ ଆପଣଙ୍କର ଯେତେବେଲେ ନମ୍ବର ଆଏବା, ଯେହେତୁ ଗୁଟେ ମନ୍ଦିରକେ ଆମେ ଯେତେବେଲେ ବି ଯାଏସୁଁ, ଦେଖସୁଁ ଯେ ଲାଇନ୍ ଲାଗିଥିସନ୍ ଲୋକ୍। ଇନ ହେନ୍ତା ଲାଇନ୍ ଲାଗିଛନ୍। କେନୁ ଆଇଛନ୍ ବବା ତମେ? ବଥିପଦରର? ହେନ୍ତା ହେ। କେନ୍ତା, ଅନ୍ୟ ବର୍ଷର ଅପେକ୍ଷା ଏଇ ବର୍ଷ କେନ୍ତା ଭିଡ଼ ଭାଡ଼ ଦେଖା ଦେଇଛେ? ବହୁତ ଭିଡ଼। ହଁ। ତ କାଣା ତମର ନାଁ? କେତୁ ମଲ୍ଲିକ। ଓ, ସୋଇ ଦିନେ ଇନକେ କେ ଲୋକ୍ ଆସି ପାରବାର ସୁବିଧା ଅଛେ କି ଖାଲି ଏନ୍ତା ଟାଇମରେ ଆସନ୍ ନ? ନାଇଁ, ସବୁଦିନ ଆଉଛନ୍, ସୋମବାର, ମଙ୍ଗଳବାର। ହଁ, ହଁ, ହଁ। ଓ, ଯେନ୍ ମାନେ ବଦିଆ କାଣା କରିଥିଲେ ଆସନ୍ ବୋଲୁନ୍, ନି କେଁ? ହଁ। ଗଞ୍ଜା ଗୁଞ୍ଜି ଧରି କରି। ହଁ। ତ ନିହାତି ଇଆଡ଼େ ଏନ୍ତା ଗୁଟେ ସିଚୁଏସନ୍ ଭରା ମାହୋଲ ହେ ଇଟା ଯେ ଆପଣ ଟିକେ ଇଆଡ଼କେ ଖସରି ଯିବେ ବୋଇଲେ ଦେଖିପାରୁଛନ୍ ତ ମୁଡ୍ ପ୍ୟାଣ୍ଟ ଫାଟି କରି ପୁରା ସାଲୱାର ଟାଇଟ୍ ହେଇଯିବା ଯେନ୍ତି ବୋଲସନ୍ ସମ୍ବଲପୁରୀରେ, ପୁରା ହେନ୍ତା ଏରିଆ ହେ। ତ ନିହାତି ଇନକେ ଯେତେବେଲେ ବି ଆଏବେ ଭିଡ଼ ଭାଡ଼ ଥିଲେ ଟିକେ ସତର୍କର ସହିତ, କାଁ ହେଲେ କି ଇଆଡ଼େ ପୁରା ସଲେନ୍ ଅଛେ। ଆଉ ଦେଖିପାରୁଛନ୍ ଗୁଟେ ସାଇଡ୍ ଝିଅ ପିଲା ବୋଇଲେ ଗୁଟେ ସାଇଡ୍ ପୁଅ ପିଲା, ତାମାନେ ଇନ ବହୁତ ସବୁ କିଛି ଉପରେ ଧ୍ୟାନ ଦେବାର୍ ଲାଗି ପଡ଼ିଛେ। ନିହାତି ମୋର୍ ପାର୍ଟନର, କାଣା କେନ୍ତା ଲାଗୁଛେ ପାର୍ଟନର, ଇହାଦେ ଯେତେବେଲେ ମନ୍ଦିର ପାସ୍କେ ପହଞ୍ଚିଲେ? ଏବେ ମନଟା ଶାନ୍ତି ଲାଗଲା, ଭଗବାନଙ୍କୁ ଦର୍ଶନ କରି। ଦର୍ଶନ କରି କରି ବୋଇଲେ ବୁଝି ପାରଲେ ତ, ଦର୍ଶନ କରମୁ, ବାକି ଆଜି କରି ପାରମୁ ନି କରି ପାରୁ, ହେତିନର୍ ବି କିଛି ଗ୍ୟାରେଣ୍ଟି ନାଇଁ ନ, ଯେହେତୁ ଆମର ଆଗରୁ କେତେ ଲୋକ ଲାଇନରେ ଅଛନ୍ ଦେଖି ପାରୁଛନ୍ ତ। କେତେ ଲୋକ ତ ଏନ୍ତା ଥିବେ ଯେ ଝୁଲ ଝୁଲୁ ବି ଆସିକରି ଲାଇନରେ ଥିବେ, ଏନ୍ତା ବି ଥିବେ, ମାନେ ତ ଫାଇନାଲି ଆମେ ଗାଧି ପାଧି ପଲାମା, ଯେହେତୁ ଲୋକ ଏତେ ଦର୍ଶନ କରୁଛନ୍, ଇହାଦେ ତ ଆମର ଆସବାର ଚାନ୍ସ ହିଁ ନାଇଁ ନ। ଆମେ ଗାଧି ପାଧି ଯିମା ଆଉ ଆପଣମାନକୁ ଫେର୍ ସବୁ କିଛି ଦେଖାମି। ଫାଇନାଲି ଯେନ୍ ଜାଗାରେ ଅଛେଁ, ଆକ୍ଚୁଆଲି ସେ ଜାଗାରେ ସେ ଶିବଲିଙ୍ଗଟା ଫୁଟିଛେ ଝରନାରେ, ପାଏନ୍ ବହି ଆସୁଛେ ଆଉ ସେନ ହାତ ଢୁକାସନ୍ ସମସ୍ତେ ଆଉ ଶିବ ଭଗବାନକେ ଛିଁସନ୍। ଇହାଦେ ବର୍ତ୍ତମାନ ବଥିପଦରର ସେ ଜଲ ମହାଦେବରେ ମୁଇଁ ଅଛେଁ ଆଉ ଆପଣମାନେ ଦେଖିପାରୁଛନ୍ ଯେନକେ ପ୍ରଚୁର ପରିମାଣରେ ଆକ୍ଚୁଆଲି ଇଆଡ଼ୁ ସିଆଡ଼ୁ ଭକ୍ତମାନେ ଆଇଛନ୍ ଆଉ ଦର୍ଶନ କରୁଛନ୍। ଟିକେ ଟିକେ କହେବାରେ ମିଷ୍ଟେକ୍ ହେଇଯାଏସି, ମାଇଣ୍ଡ ନି କରବେ। ତ ନିହାତି। ପାର୍ଟନର, ମୁଇଁ ତ ଜାନଛେଁ ତମେ ଆଜି ଦର୍ଶନ କରି ନି ପାର, କି ମୁଇଁ ବି ଦର୍ଶନ କରି ନି ପାରେ। ଏତେ ଭିଡ଼ ଭାଡ଼ ଭିତରେ ଆମର ମାନଙ୍କର ଦିହେଁ ଏତେ ଧୈର୍ଯ୍ୟ ନି ନ ଯେ ଆମେ ମାନେ ରହି କରି ଦର୍ଶନ କରି ପାରମା ବୋଲି। ବାକି ଆଜି ଯେନ୍ ଦର୍ଶନ କରି ନି ପାରଲେ ବି ଇନକେ ଯେନ୍ ଆସିକରି ଏତେ ଲୋକକେ ଦେଖଲ, ଇ ଯେନ୍ ପଶ୍ଚିମ ଓଡ଼ିଶାର ଗୁଟେ ଏଡ଼େ ବଡ଼ ଗଣପର୍ବ ଭଲିଆ ଲୋକ ପାଲନ କରୁଛନ୍ ଇ ପୂଜାକେ, ଇ ଶିବରାତ୍ରି, ମହାଶିବରାତ୍ରିକେ ତମେ କାଣା କହେବାର୍ ଲାଗି ଚାହୁଁଛ ସେ ପ୍ରଚୁର ପରିମାଣରେ ଭକ୍ତ ମାନକେ? ପହେଲା ତ ପ୍ରଭୁକେ ନମସ୍କାର। ମତେ ଆଜି ଏତେ ଭଲ୍ ଲାଗୁଛେ, ଜାଗାକେ ଆଇକରି ଏତେ ମାନେ ଆମର୍ ଭକ୍ତମାନଙ୍କୁ ଦେଖିକରି ବହୁତ ମୋର୍ ଦିଲ୍ ଖୁସି ଲାଗୁଛେ। ଆର୍ ଇ ଜାଗାଟା ମୁଇଁ ଭାବୁଛେଁ ଆର୍ ଟିକେ ଭଲ୍ ହେତା, କମ୍ୟୁନିକେସନ୍ ଟିକେ ସୁବିଧା ହେତା, ତାହେଲେ ମତେ ଆର୍ ଭଲ୍ ଲାଗତା। ବେସ୍। ତ ମୁଇଁ ଆକ୍ଚୁଆଲି କହି ରଖବାର୍ ଲାଗି ଚାହେମି ଯେ ମୋର୍ ବନ୍ଧୁ ଜଣକ ଯେ ଏଇଛନ୍, ତାମାନେ ଆମର୍ ଇ ପାଖର୍ ଆଖର୍ ବଲାଙ୍ଗୀର ଡିଷ୍ଟ୍ରିକ୍ଟର ନି, ଡିଷ୍ଟ୍ରିକ୍ଟ ଛାଡ଼ି କରି ଏଇଛନ୍, ସେମାନେ ହେଲେ ବିନକା ସାଇଡ୍‌ର। ସେତେ ଦୂରୁ ତାମାନେ ଏତେ ଦୂରକେ ଭଗବାନକେ ଦର୍ଶନ କରବାର୍ ଲାଗି ଆଇଛନ୍। ବାକି କାଁ କର୍ମା, ଏତେ ଭିଡ଼ ଭାଡ଼, ଏତେ ମାହୋଲ ଭିତରେ ତ ଜାନଛନ୍, ଭଗବାନକେ ଆମେ କେନ୍ ଦିନ ଜୁହାର ମୁଡ଼ିଆ କରି କରି ବୁଝେଇ ଦେମୁ ନା, ଅନ୍ୟ ଦିନ ଆମୁ ଦର୍ଶନ କରି ନା, କାଁ ବୋଲଛନ୍ ପାର୍ଟନର? ତ ନିହାତି ବୁଝି ପକାଲ, ବୁଝି ପକାଲ। ହଏ, ହଏ, ହଏ। ଆଜ୍ଞା, ଜୁହାର। ମନୋକାମନା ସିଦ୍ଧିରସ୍ତୁ, ଆୟୁଷ୍ମାନ ଭବ। ଆଜ୍ଞା। ଇନ ଯେନ୍ ଆଜି ପ୍ରଚୁର ପରିମାଣରେ ଯେନ୍ ଭିଡ଼ ଦେଖବାର୍ ଲାଗି ମିଲିଛେ, ଇଟା କାଣା ସବୁ ବର୍ଷ ହେ? ଆଉ ଇ ଜଲ ମହାଦେବକେ ଯେନ୍ ଏଭେ ଲୋକ୍ ଏତେ ପରିମାଣରେ ଆଉଛନ୍, ତାର୍ ପଛେ କାଣା କାରଣ ଅଛେ ବାବା? ଦେଖ, ଇଟା ହଉଛି ଇ ପୀଠ ପ୍ରାୟତଃ 2000 ବରଷ ଆଗରଟା। ହଏ। ଇଟା ପାଟନା ମହାରାଜ ଭୋଜପୁର ଭୋଜରାଜ ଦେବ, ଇଟା ତାଙ୍କର ଦୁର୍ଗ ବନେଇଥିଲେ ଏବଂ ତାଙ୍କର ଇଷ୍ଟ ଦେବୀ ପାଟଣେଶ୍ୱରୀ, ସମଲେଶ୍ୱରୀ ଏବଂ କୁଶଲେଶ୍ୱରୀଙ୍କୁ ପ୍ରୀତ କରିକିରି ସେଇଠାନେ ଏମାନଙ୍କୁ ଆବିର୍ଭାବ କରିଥିଲେ। କାଳକ୍ରମେ ବୌଦ୍ଧ ଧର୍ମ ହେଲା ପରେ ଇଟା ଲୋପ ପାଇଗଲା। ତାପରେ ଇଟା ତନ୍ତ୍ର ପୀଠ ହେଇଗଲା 1820ରୁ। ତାପରେ ଫେର୍ ଆର୍ ଏନ୍ ସିଂହ ରାଜା ହେଲା ପରେ 1932ରୁ ଟୋଟାଲ ପୂଜା ବନ୍ଦ ହେଇଗଲା ଏବଂ 2000ରୁ ମୁଇଁ, ମୋର୍ ନାଁ ହେଲା ଆନନ୍ଦ ଯୋଶୀ, ପାଟନାଗଡ଼ ମୋର୍ ଘର। ମୁଇଁ ଏଠାନେ ଆନନ୍ଦଜୀ ମହାରାଜ, ମୁଇଁ ଅନ୍ତରାଷ୍ଟ୍ରୀୟ ସିଦ୍ଧାଶ୍ରମ, ଯୋଧପୁର, ନାରାୟଣ ଦାସ ଶ୍ରୀମାଲିର ମୁଇଁ ତାଙ୍କର ଚେଲା ଆଏ। ତାଙ୍କୁ ମୁଇଁ ତାନ୍ତ୍ରିକ ଗୁରୁ କରିକିରି, ଅଘୋର ବିଦ୍ୟା ସାଧନା କରିକିରି, ମୁଇଁ ଏଠାନେ ବାବାଙ୍କୁ ଖୁସ୍ କରିକିରି, ମାଙ୍କୁ ଖୁସ୍ କରିକିରି, ପ୍ରତିବର୍ଷ ତାଙ୍କର ଇ ଯାତ୍ରା ଏଟା ବିନା ଚାନ୍ଦାରେ, ମୁଇଁ ତଲେ ଚାନ୍ଦା ଗ୍ରହଣ ନି କରେ। ଯାହାର ପୂଜା ସେ କରବା, ବାବା ଯାହାକେ ମାଗବେ ସେ ଇନକେ ଯାହା ଏନ୍ ଦେବା ମୁଇଁ ସେଟା ରଖ୍ମି। କିନ୍ତୁ ବାବାଙ୍କୁ ମୁଇଁ ସର୍ତ କରିଛେ ଯେ ଯେତେ ଲୋକ ଆସବେ ସମସ୍ତଙ୍କୁ ମୁଇଁ ଅନ୍ନ ଭୋଗ ଏବଂ ଚା ଅଷ୍ଟପ୍ରହର ତକ୍ ମୁଇଁ ସମସ୍ତଙ୍କୁ ଦେମି। ସେଟା ଆପଣମାନେ ବି ମାନିକରି ଦେବତାମାନଙ୍କୁ ମୁଇଁ ଆଶୀର୍ବାଦ ମାଗିଛେଁ ଏଟା। ଆର୍ ସେମାନଙ୍କର ଦ୍ୱାରା ହିଁ ହଉଛେ। ଇନ ପୁଲିସ ନି ଆସେ, କିହେ ନି ଆସନ୍, କିଛି ନି ହୁଏ। ତାକର ତାକର ଭକ୍ତମାନେ ଆସିକରି ରୋଡ ରାସ୍ତା ବନେଇକରି ଏଟା ସବୁ ତାକର ତାକର କଣ୍ଟ୍ରୋଲ ହଉଛନ୍ ସେମାନେ। ମୁଇଁ ସେନ ମୁଇଁ ଏଡ଼େ ଯାତ୍ରା ହଉଛେ, ପ୍ରାୟ 25,000 ଲୋକ ଇନ ଖାଉଛନ୍। ଫିର୍ ବି ଆମର କୌଣସି ପ୍ରକାର ଇନ ଚିନ୍ତା କରବାର କିଛି ନାଇଁ, କାରଣ ଆମର ସମର୍ପିତ ହେ। ଏଟା ସବୁ ବାବା ମାନେ, ସବୁ ବାବା ମହାକାଲ, ମା ସମଲେଇ, 64 ଯୋଗିନୀ, ନବକୋଟି କାତ୍ୟାୟନୀ, ଏଟା ସବୁ ଜୁଗିଛନ୍ ସବୁ ଲୋକମାନଙ୍କୁ। ଏଟା ପ୍ରତିବର୍ଷ ଏନ୍ତା ଶିବରାତ୍ରି ଦିନ ହଉଛେ, ସବୁ ଭକ୍ତ ସମାଗମ ଚାଲିଛେ, ସେମାନଙ୍କୁ ଅନ୍ନ ଭୋଗ ଏବଂ ଚା ଫ୍ରି ଦିଆ ହଉଛେ। ଇ ସବୁ ଯେଟା ହଉଛେ, ଏଟା ସମ୍ପୂର୍ଣ୍ଣ ବାବାଙ୍କର କର୍ମ। ଆଉ ଗୁଟେ କଥା ମୁଇଁ କହେବାର୍ ଲାଗି ଚାହେମି ଯେ ବାବା, ବହୁତଟେ ଭକ୍ତ ଅଛନ୍ ଯେନ୍ ମାନେ କି ସେ ଜାଗାକେ, ଭଗବାନ ଯେନ ଅଛନ୍ ସେନକେ ହାତ ଢୁକେଇ କରି ଛିବାରେ ଡରସନ୍। ତ ସେଟା କାଣା କହେବାର୍? ସେଟା କାଣା ହଉଛେ, ଆମେ ମଣିଷ ଜନ୍ମରେ ଆମକୁ ଯେତେବେଳେ ଭଗବାନ ସୃଷ୍ଟି କଲା, ଚାରିଟା ଜିନିଷ ଦେଇଛେ କମନ। ନିଦ୍ରା, ଭୟ, ଆହାର, ମୈଥୁନ। ଭୟଟା ଆମର ଦିହେଁ ଅଛେ, ସମସ୍ତଙ୍କର ଦିହେଁ ଭୟ ଅଛେ। ତ ଭୟ କାଣା ଥିବା? ଗୁଟେ ଗାର୍ଡକେ ଯେତେବେଳେ ହାତ ପସଉଛନ୍, ଯେନ୍ ମାନଙ୍କର ଟିକେ ୱିକ୍ ସାଇକୋଲୋଜି, ଯେନ୍ ମାନେ ଆଧ୍ୟାତ୍ମିକ ଲାଇନରେ ନିଶେ, ନାସ୍ତିକ ନିଶ୍ଚୟ ଡରି ଭୟ କରିବ ବାବା। ବାକି ଭକ୍ତ କେବେ ଭୟ କରିବ ନି, ନାଗ ସାପଟେ ନଥିଲେ ବି ସେ ନି ଡରେ। ଆଉ ତାର ବିଶେଷତ୍ୱ ହଉଛେ ଏ ପୀଠର, ଇନକେ ଯେତେ ଲୋକ ଆସନ୍, ଭୟ ଶୂନ୍ୟ ଏବଂ ଭାବ ଶୂନ୍ୟ ହେଇ ଆସନ୍। ହଁ। ତାପରେ ଯେତେ ଲୋକର ମାନସିକ ସ୍ଥିତି, ସେମାନେ ମୋର ମାଧ୍ୟମରେ ବାବାଙ୍କୁ ପୂଜା କରାସନ୍, ଆଉ ପ୍ରତ୍ୟେକ ମାନସିକ ତାଙ୍କର ପୂରଣ ହେସି। ମୁଁ ଆଜି ପର୍ଯ୍ୟନ୍ତ ମାନସିକ ଫେଲ୍ ହେବାର କାହାର ମୁଇଁ ନି ଜାନବାର। ସେମାନେ ଯାହାର ମାନସିକ ପୂରଣ ହେଇଛେ, ସବୁ ମାନସିକଧାରୀ ସବୁ ଏଇଟା ଆସିଛନ୍। ଆଜ୍ଞା। ହଁ, ଏଇଟା ଯେତେ ସବୁ ନଡ଼ିଆ ସବୁ ମାନସିକଧାରୀ ବାଲି ଗୋଟେ ଏଇଟା। ଏମାନଙ୍କର ନାଁ ଗାଁ ସବୁ ଲେଖା ହେଇଛି ଏଇଟା। ଏମାନଙ୍କର ସବୁ ପୂଜା ହେବା। ଆର ବର୍ଷ ଫେର୍ ତାଙ୍କର ମନୋକାମନା ପୂରଣ ହେଲେ ଫେର୍ ବାବା ନିକେ ଆସିବେ ସେମାନେ। ଆଜ୍ଞା। ତ ଆପଣମାନେ ଶୁନି ପାରୁଥିଲେ ବାବା କାଣା କହିଲେ ଯେ ଯେନ୍ ମାନେ ବି ଆସିକରି ସେ ଭଗବାନକେ ଛିବାର୍ ଲାଗି ଡରସନ୍, ତ ଦୟା କରି ନି ଡରବେ, କାଏଁ କି ସେ ଭିତରୁ ମୁଇଁ ବି ଗୁଟେ ଡରହାଟା ହେ, ନି ଛିବାରଟା। ତ ନିହାତି ଆଏଲେ ଟିକେ ସେ ଉପରେ ଧ୍ୟାନ ଦେବେ। ଆଉ ଠିକ୍ ଅଛେ, thank you, ରହିଲି, ଧନ୍ୟବାଦ। ଏତେ ଦୂର ତକ୍ ଭିଡ଼ିଓକେ ଦେଖଲେ, ନେକ୍ସଟ ଭିଡ଼ିଓ ଦେଖବାର୍ ଲାଗି ଆପଣ I ବଟନରେ କ୍ଲିକ୍ କରିପାରବେ, ଯେନ୍ଟା କି ଇନର୍ ଯେନ୍ ଭାତ ତୁନ୍ ଠାନୁ ନେଇକରି ଯେନ୍ ତାମାନେ ଆମର୍ ନି କହେସନ୍ ଅନ୍ନ ଛତ୍ର, ସେ ଭିଡ଼ିଓଟା ଦେଖିପାରବେ। ତ ରହିଲି, ଜୁହାର। Let's go. I wake up to a little bit of drool on my pillow, feel like it's gonna be a bad day.